ଆରେ। ମୋର୍ ମାଇକେ ଦେଖଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ଠିକ୍ ନାଇଁ ନ? ହଁ, ହଁ। ଯେ କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବୋଲଛ? ହଁ। ଆର୍ ଗୋପର ବାଲି ରାଧିକା କୁଲି ମୋର୍ ତ ସପନ ସୁଚରେ। ଆର୍ ଗୋପର ବାଲି ରାଧିକା କୁଲି ମୋର୍ ତ ସପନ ସୁଚରେ। ସେ ତ ହେଲା ମୋର୍ ଦିବାନୀ। ଆଚ୍ଛା, ଆଚ୍ଛା। ଏ ତାର୍ ପଛେ ପଡ଼ି ମୁଇଁ ଗନି ହେ। ଏ ମୋର୍ ତ ସପନ। ଏ ମୋର୍ ତ ସପନ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଏ ମୋର୍ ତ ସପନ ଆସୁଛେ ଖାଲି, ଓଏ ଗୋ ଗୋପର ବାଲି। ଆରେ ଗୋପର ବାଲି ମୋ ରାଧିକା କୁଲି, ଗୋପର ବାଲି ମୋ ରାଧିକା କୁଲି, ମୋର୍ ତ ସପନ ଆସୁଛେ ରେ। ଆରେ ଗୋପର ବାଲି ମୋ ରାଧିକା କୁଲି, ଗୋପର ବାଲି ମୋ ରାଧିକା କୁଲି, ମୋର୍ ତ ସପନ ଆସୁଛେ ରେ। ସେ ତ ହେଲା ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ସେ ତ ହେଲା ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି ହେ। ଏ ମୋର୍ ତ ସପନ, ଏ ମୋର୍ ତ ସପନ ଆସୁଛେ ଖାଲି, ଓଏ ଗୋ ରାଧା ଗୁରି। ଏ ମୋର୍ ତ ସପନ ଆସୁଛେ ଖାଲି, ଓଏ ଗୋ ଗୋପର ବାଲି, ତୁ ମୋ ରାଧା ଗୁରି। ସଖା, କେତେବେଲେକେ ମୋର୍ ମାଇକେ ଭେଟ୍ସି ଜାନଛ? କେତେବେଲେ? ଆରେ ବେଲା ଖଦି ଜାନି, ଆରେ ଯାଇଥିସି ପାନି, ଏ ତୋର୍ ମୁଲକି ହସକେ ଦେଖି ନାଇଁ ପାରେ ରହି। ଆରେ ଚନ୍ଦର ପତନି ମତେ ଦେଲା କାମହନି, ରାତି ଭରମି ଭରମି ମୁଇଁ ତାକେ ସମ୍ଭନି ଦେନି। ସେ ତ ହେଲା ମୋର୍ ଦିବାନୀ ଗୋ, ଏ ତାର୍ ପଛେ ପଡ଼ି ମୁଇଁ ଗନି। ସେ ତ ହେଲା ମୋର୍ ଦିବାନୀ, ଏ ତାର୍ ପଛେ ପଡ଼ି ମୁଇଁ ଗନି। ଏ ଦିଲ୍ ମାଗୁଛେ, ଏ ଦିଲ୍ ମାଗୁଛେ ତ ସବୁବେଲେ ତୁ ମୋର୍ ଗୋପର ବାଲି। ଦିଲ୍ ମାଗୁଛେ ତ ସବୁବେଲେ ତୁ ମୋର୍ ରାଧା ଗୁରି ଗୋ, ତୁ ମୋର୍ ରାଧା ଗୁରି। ସଖା, ଇନେ ଆର୍ କିଏ ଅଛେ, କାହାକେ ଇ କଥା କହେମି କହ? ତୁମେ ବୁଝ, ତୁମେ ହେଲ ସୁଦାମା, ମୁଇଁ ହେଲି ଶ୍ରୀକୃଷ୍ଣ। ଆରେ ସୁଦାମା ଶ୍ରୀକୃଷ୍ଣ ତିନ୍ଟେ ଘନିଷ୍ଠ ମୈତ୍ର ବସିଥିଲେ। ବାବୁରେ, ସଖା, ଇଟା ହେଲା ଯମୁନା କୂଳ କଦମ୍ବ ମୂଳ। ଆଚ୍ଛା। ଇଟା ସବୁ କିଛି ବଲ। ଇନେ ଆର୍ କିଏ ଅଛେ, କାହାକେ କହେମି? ନାଇଁ, ମୁଇଁ ନ ଅଛେ ଯେ ମତେ କହବ। ଦେଖ, ତୁମେ କଛି, ତୁମର ଜାଣା ଅଭାବ ହେଲେ ମୁଇଁ, ମୋର ଜାଣା ଅଭାବ ହେଲେ ତମେ। ହଁ, ବାସ୍। ତୁମର କିହେ ନିନ ଇନେ ଆର୍ ମୋର ବି କିହେ ନିନ। ତୁମର ସବୁ ମୁଇଁ ଆର୍ ମୋର ବି ସବୁ ତମେ। ହଁ, ହଁ। ଦେଖ, ତମେ ବି ମୋର ବୁଆ, ମୋର ମା, ମୋର କକା, ମୋର ବବା, ମୋର ବଡ଼ମା, ମୋର ବଡ଼େଇ, ଆଇ, ନାତେନ, ମାହେଜି, କୁନିଆ ସୁଦରୁ। କନିଆ ବୋଲଛ ଯେ? ଆରେ କନ୍ୟା ମାନେ ଝିଅ। ହଁ, ମୁଇଁ ତୋର ଝିଅଟା ଦିଶୁଥିମି। ମୋର ଝିଅ ସମାନ ବେନି ମୁଇଁ। ହଁ, ହଁ। ହଁ। କାଣା ଦେଖିକରି? ଇ ଖୁପାକେ ଦେଖିକରି। ଇଟା, ଇଟା? ହଏ, ହଏ। ହଁ, ହଁ, ହଁ। ଏକ୍ଚୁଆଲି ଦିଶୁଥିମି। କାଲକେ ବଟେଇ ନେବେ। ବାବୁରେ, ସଖା, ଶୁନ, ଇନେ ଆର୍ କେହେ ନିନ। ତ ମୋର୍ ମାଇକେ ମୁଇଁ କେନ୍ତା କଲେ ପାଇ ପାରମି, କେ ଉପାୟ କଲେ ମୋର୍ ମାଇକେ ମିଲବା, ସେ କଥା କହ। ମତେ ହେଟା କହିଥିଲେ ମୁଇଁ କେତେବେଲୁ କହି ସାରତିନ। ଜାଣିଛ ସଖା, ଇଥିରୁ ସେ ସବୁ ତମେ ଜାଣିଥିବ। ହଁ, ବୟସରୁ ମନେ ସାନ କିନି, ନି କିନି? ହଁ, ବୟସରୁ ଟିକେ ଯାକ ସାନ। ହଏ, ହଏ, 11 ବରଷ ହଉଛି। ହଁ। ହଏ, ହଏ। ଡାକମା ନି ବୋଲବାର, କେନ୍ତା କଲେ ମୋର୍ ମାଇକେ ମିଲବେ, ମୋର୍ ମାଇ ଘରେ ସେ କଥା କହ ବୋଲଛେ। ଓହୋ, ତମର ମାଇକେ? ଗୁଟେ କାମ କର୍ମା ପିଲା, ସେ ଉଦ୍ଧବର ମାକେ ଟିକେ ଡାକମା କାଁ ବୋଲଛେଁ। ଆଚ୍ଛା ହଉ, ଉଦ୍ଧବର ମା ବୋଲେ କିଏ? ନାଇଁ ଚିହ୍ନବାର ତାଲ? ନାଇଁ ତ। ସେ ଆମର ଦୂତୀ ବୁଢ଼ୀ ଯେ। ଓହୋ, ହେ ବୁଢ଼ୀ। ହଁ। ବୁଢ଼ୀକେ ଡାକବା ଯେ ଇ କାମ କରି ପାରବେ କାଁ? ବୁଢ଼ୀ ବୋଲଛ? ଟିକେ ୟଙ୍ଗ ଥିଲାଟାକେ ଡାକ ଯେ ଆମର କାମ କରି ପାରବେ। ଯେ ବୁଢ଼ୀ ବୋଲଛ? ହଁ। ହେଟା ପିଦର ପାଇଛେ ବୁଢ଼ୀ, ପିଦର। ଓ, ବୁଢ଼ୀ ପିଦର। ହଁ, ହେଥିର୍ ଲାଗି ହେଟାକେ ବୁଢ଼ୀ ବୋଲସନ୍, ନାହେଲେ ଜଲୁଛେ। ପିଲା ଜଲୁଛେ ବୋଲେ ନି ଡାକମା, ମୁଇଁ ବି ପୁଡ଼ି ଯିମା। ନାଇଁ, ନାଇଁ, ହେନ୍ତା ବୋଲଛ। ହଁ? ପୁରା ଧୁବଲା। ତାହେଲେ ଡାକିଦେମା ଦୂତୀକେ। ହଁ। ଦୂତୀ ତ ଆମର ଅତି ବିଶ୍ୱାସୀ, ଆମର କଥା ବିଲକୁଲ କାଟି ନାଇଁ ପାରନ୍। ଆରେ ଧନ ମାଲିକେ ମୋର ଦେଖଲା ବେଲୁ, ଆରେ ଚକା ମାଇକେ ମୋର ଦେଖଲା ବେଲୁ, ହେ ମୋର ରାଧା ମାଇକେ ଦେଖଲା ବେଲୁ, ଇ ମୋର୍ ମନ ସୀତନା ବନାରେ ସୁନା, ମୋର୍ ଧନ, ମୋର୍ ରାନୀ, ଆସରେ ମୋର୍ ନବୀନା, ଆରେ ଆସ ଗୋ ମୋର୍ ନବୀନା। ଆହା। ଆସବେ ତ ସଖୀ? ସଖୀ ଫେର୍ ମତେ କେନ୍ତା ବୋଲଛ? ତମକୁ କେନ୍ତା ସଖୀ ବଇନି? ହଁ? ଆସବେ ତ ସଖୀ ବଇନି। ଓ, ତମର ସେ ସଖୀ? ହଁ, ହଁ। ଆରେ ଧନ ମାଲିକେ ମୋର ଦେଖଲା ବେଲୁ, ଚକା ମାଇକେ ମୋର ଦେଖଲା ବେଲୁ, ଏ ମୋର୍ ସପୁର ମାଇକେ ଦେଖଲା ବେଲୁ, ଇ ମୋର୍ ମନ ସୀତନା ବନାରେ ସୁନା, ମୋର୍ ଧନ, ଏ ମୋର୍ ରାନୀ, ଆସରେ ମୋର୍ ନବୀନା, ଆ ଗୋ ମୋର୍ ନବୀନା, ଆସରେ ମୋର୍ ନବୀନା। ସଖା, ମୁଇଁ କଦମ୍ବ ମଣ୍ଡରେ ଥାଏ। ଆଚ୍ଛା। ମୋର୍ ମାଇ ଯମୁନା କୂଲରୁ ଗାଧି କରି ଫିରୁଥନ୍। ହଁ, ହଁ, ହଁ। ଯେ ମୋର୍ ଆଖା ଚାଲିଗଲେ। ଚାଲିଗଲେ? କଥା ହେମି ବୋଲିକିରି ସାହସ ବି ମୋର୍ ନି ପୁରଲା। ମୋର୍ ଛାତି ଲୋଜ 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 ହଲି ଯାଉଥା ସଖା। ହଁ, ହଁ। ନୂଆ ନୂଆ କିନି ହେନ୍ତା ହେସି। ବାବୁରେ, ହଁ। ହେଲେ ଗୁଟେ ଜିନିଷ ନି ହାକନି। ଫେର୍ କାଣା ନି ହାକ? ଆରେ ଡେବ୍ରି ନାକେ ତାର ଗୁନାଟେ ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ରାନୀ, ମୁହଁକେ ନେଉଥା ବେଟି। ବୋଲେ ପିଲା, ମୁଇଁ ବି ପିନ୍ଧମି। ହେଁ? ମୁଇଁ ବି ପିନ୍ଧି ବସମି ଏଥର ଗୁନା। ଗୁନା? ହଁ। ହେଟା ଲେଡିଜ ମାନେ ପିନ୍ଧସନ୍? ନାଇଁ, ନାଇଁ, ହଁ? ମତେ ବି ବେଟି ନେବା କା ବୋଲଛେଁ। କେନକେ ବେଟି ନେବା? ଆମର ଘରକେ। ମାସେ 2 ମାସ ହେଲା ମୁଇଁ ଛାଡ଼ି ଦିଲେ। ଯେ ର, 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 ର। ହଁ। ତମର କହେବାର ମାନେ ଗୁନା ପିନ୍ଧିଦେଲେ ବେଟିକିରି ପଲଉଛେ ବୋଲଛ? ହଁ। ହେନ୍ତା ନୁହେଁ ସେ। କେନ୍ତା ସେ? ବେଟି ନଉଥା ବେଲେ ତାକର ମୁହଁକେ ସୁନ୍ଦର ଦିଶୁଥାଏ। ଓ, ମୁଇଁ ଯା ଆମର ଘରକେ ବେଟି ନେବା କା ହେଲେ ବୋଲୁଥିଲି। ବାବୁରେ, ଆରେ ଡେବ୍ରି ନାକେ ତାର ଗୁନାଟା ପିନ୍ଧିଥା, ଏ ତାର ମୁହଁକେ ନେଉଥା ବେଟି ଗୋ ନାନୀ, ମୁହଁକେ ନେଉଥା ବେଟି। ଆଚ୍ଛା। ଆର୍ ମତେ ଦେଖି କରି ହସି ଦେଲା ବେଲୁ, ଆର୍ ନାଇଁ ପାରୁଛେଁ ମୁଇଁ ଟାକି ଗୋ ଧନ, ନାଇଁ ପାରୁଛେଁ ମୁଇଁ ଟାକି। ସୁନା କି ରୂପା ତାର ଦିହିତି ଗଢ଼ା ଯେ, ଆଗୋ ସୁନା କି ରୂପା ତାର ଦିହିତି ଗଢ଼ା ଯେ, ମୋର୍ ମନ ସୀତନା ବନାରେ ସୁନା, ଏ ମୋର୍ ଧନ, ମୋର୍ ରାନୀ, ଆସ ଗୋ ମୋର୍ ନବୀନା, ଆସରେ ମୋର୍ ମଲି ଦହନା, ଆସ ଗୋ ମୋର୍ ଚମ୍ପା ବରନା। ଆର୍ ଗୁଟେ କଥା। କାଣା ହେଇଛେ ଫେର୍? ଆରେ କାଣା ମାଖିଥା ଯଦି ଗୁଟେ ତାର ବାସନା ଯାଏ ଚହଟି ଗୋ ରାନୀ, ବାସନା ଯାଏ ଚହଟି। ନାଇଁ ସୁର୍ ପାଇଲ। କାଣା ମାଖିଥନ୍ ଯେ ସଖା, ମୋର୍ ଆଘୋ ଯେନ୍ତା ଚାଲିଗଲେ ନି କାଁ? ହଁ। ମଲି ଫୁଲ, ମଲି ଫୁଲ କହଁରି ଯାଉଥନ୍। ହେଟା ସେଟା। ଏଁ? କିର୍ମି ପଲସ୍। ହେଟା ଫେନ୍ କେନ୍ ଆଡ଼େ ମିଲସି? ହେଟା ଭୁଜା ଘରେ ହେନ୍ତା ବଏଲେ। ଆମର ହେନେ କିର୍ମି ପଲସ୍ ମିଲସି ବୋଲସନ୍। କାଁ ପଲସ୍? ବାବୁରେ, ତୁଇ କହି ନି ଜାନଲେ ନି କହେବୁ ତ, ଏନ୍ତି ବି କହିଦେବୁ ଯେ ମୋର୍ ଜିଭ୍ ଟିକେ ତୋତଟା ବଲବୁ। ହଁ, ମୋର୍ ଟିକେ ହେନ୍ତାଟା। ହେ ବାବୁରେ, ସଖା, କାଣା ମାଖିଥନ୍ ଯେ? ସଖା, କାଣା ମାଖିଥନ୍ ଯେ ତାକର ଦିହି ଗୁଟା ମଗ ମଗେଇ ଯାଉଥନ୍, ହେଲେ ପଛଆଡ଼େ ମାଛି ପୁରା ଖେଦି ନେଇ ଯାଉଥନ୍। ବାବୁରେ, ଆରେ କାଳା ମାଖି ତା ଜାତି ଗୋଟା ତାର, ବସନା ଯାଏ ଚହଟି ଗୋ ରାନୀ, ବସନା ଯାଏ ଚହଟି। ଛଁ ଛଁ ବାୟା ତାର କୁଳା ପାୟଲ, ମର୍ତ୍ତ ଧକ୍ ଧକ୍ କରୁଥା ଛାତି ଗୋ ରାନୀ, ଧକ୍ ଧକ୍ କରୁଥା ଛାତି। ଆକେ ନି ପାରେ ମୋହରା ଖାଇମି, ମୋହରା ଖାଇମି ରେ ମୋହରା ଖାଇମି। ଏ ମା, ହେଟା ନି ଖାଇବୁ। ମାଝି ଲାଗି ଜୀବନ ଯାସି କି ଜମିର ଲାଗି ଜୀବନ ଯାସି ବୋଲସନ୍? ନାଇଁ, ନାଇଁ, ମାଝି ଲାଗି ବି ଯାସି ଆର୍ ଜମି ଲାଗି ବି ଯାସି ଯେ ମୋହରା ନି ଖାଇବୁ। କାଣା ଖାଇମି? ତୁଇ କଦେଲ ଦୁଇ ତିନି ଦର୍ଜନ ଖାଇକରି ମରବୁ ଯେ। କଦେଲ ଖାଇଲେ କିଏ ମରସି କାଁ ବୁବା? ହଁ ପିଲା, ଆମର ହରି ମରି ଯାଇଥିଲା ହେନ୍ତା କରି। ଆଜି ମୁଇଁ ମରିଥିନି ବଲ। ହଁ, ମୁଇଁ ବି। ବାବୁରେ, ସଖା, ଆରେ ତାକେ ନି ପାଇଲେ ମୋହରା ଖାଇମି, ମୋହରା ଖାଇମି ଗୋ, ମୋହରା ଖାଇମି। ଆରେ ବିପିନର ଇ ଭାବନାରେ ସୁନା ଗୋ, ମୋର ଧନ ଗୋ, ମୋର ରାନୀ ଗୋ, ଆସରେ ମୋର ନବ ନବୀନା, ଆ ଗୋ ମୋର ନବ ନବୀନା, ଆସରେ ମୋର ମଲ୍ଲୀ ଦହନା। ସଜନୀ, ଏ ସଖୀ, ଏ ସଖା, ସଖା ଗା। ମାରିଦେବ ମୋର ଜୀବନ। ତମେ ସଖୀ ମାନଙ୍କର ଭିତରେ ରହିକରି ମତେ ବି ସଖୀ ବନାଲେନ। ନାଇଁ ହୋ। ହାଁ? ମୋର ଆଖିଟା ସବୁଆଡ଼େ ହେନ୍ତା ଦିଶୁଛେ, ଆସିଗଲେ, ତମେ ମତେ ଆଶାଟା ଦେଇଦେଲ କି ନି, ଦୂତୀର ଦ୍ୱାରା ହେବା ବୋଲ। ଓହୋ। ମତେ ହେତେ ସବୁଆଡ଼େ ଖାଲି ଦୂତୀ ଦୂତୀ ଦିଶୁଛେ। ସତେ କା? ହଏ। ହେ ବିଚରାଟା ବି ଦିଶୁଥିବା ଯେ। ବାବୁରେ, ତାହେଲେ ଏନ୍ତା କି ଡାକଲାନି ଆସନ୍। ଟିକେ ଭଡ଼ ଭଡ଼ କେ ଡାକୋ ଯେ, ତଡ଼ବଡ଼ କିରି ଆସବେ। ନାଇଁ କି ନି? କେନ୍ତା ବତରେ ଡାକମା? ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଆଚ୍ଛା, ଆଚ୍ଛା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ଆରେ ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଆରେ ଯମୁନା କୂଳରେ ଦେଖିଦେଲା ବେଲୁ, ସତେ କା ରାଧାର ଚେହେରା ଗୋ ଦୂତିକା, ସତେ କା ରାଧାର ଚେହେରା। ପାଗଳ ବଜା ମତେ ଲାଗି ଯାଉଛେ ଗୋ, ହେଉଛେ ଜୁଆ ପହରା ଗୋ ଦୂତିକା, ହେଉଛେ ଜୁଆ ପହରା। ଏତି ଯେନେ ଥିଲେ ଦୂତି ଥା ଗୋ, ମୋର ମନ ମାନି କରିଗା ଗୋ। ତୁଇ ଯେନେ ଥିଲେ ଦୂତି ଥା ଗୋ, ମୋର ମନ ମାନି କରିଗା ଗୋ। ରାଇକେ ବୁଝେଇ କହେବୁ। ଏ ଦୂତି ଆ ଗୋ, ରାନୀ ଆ ଗୋ, ଆ ଗୋ, ଆ ଗୋ। ଏ ରାନୀ ଆ ଗୋ, ଏ ଧନ ଆ ଗୋ, ଏ ସୁନା ଆ ଗୋ, ଆ ଗୋ, ଆ ଗୋ। ମୋର ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆ ଗୋ, ଏ ରାନୀ ଆ ଗୋ, ଏ ଧନ ଆ ଗୋ, ଆ ଗୋ, ଆ ଗୋ। ମୋର ସପୁର ମୁହିଁକେ ଆନି ଦେବୁ। ରାଧା ହେଲେ ଯିବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆମର ଦୁଇ ଜନର ସାଥେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ରାଧା ହେଲେ ଯିବ ଗୋ ଦୂତୀ ମୁଇଁ ପରମ ଗୋ, ମୁଇଁ ପରମ। ଆରେ ଆମର ଦୁଇ ଜନର ସାଥେ ଗୁଟେ ମିଲନ ଗୋ ରାନୀ, ଗୁଟେ ମିଲନ। ଏତି ଯେନେ ଥିଲେ ଦୂତି ଥା ଗୋ, ମୋର ମନ ମାନି ରାଧା ମାଇକେ ଆନି ଦେବୁ। ଏ ଗେହ୍ଲେ ଆଗୋ, ସୁନା ଆଗୋ, ରାନୀ ଆଗୋ, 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 ମୋର୍ ସପୁର ମୁହିଁକେ ଆନି ଦେବୁ। ବାବୁରେ, ସଖା, ଦୁତି ଘରେ ଆସବେ କି ନାଇଁ ବୋଲଛେ? ଦୁତି ତ ଆବାର କଥା ଏତ୍କି ବେଲ। ହେନ୍ତା ବୋଲଛ? ବାବୁରେ, ତାହେଲେ ଏନ୍ତାକେ ଡାକଲେ ବି ନି ଆସନ୍। କେନ୍ତା ସେ? ଦୁତିକେ ଆମର ଜୀବନର କଥା କହିଦେମା ବଏଲେ ଆସବେ। ହଁ, ହଁ, ଏ ବୁଆ, କହ। ଏ ଶୁନ ଶୁନ ଗୋ, ଶୁନ ଦୁତିକା। ଆଚ୍ଛା। ହେ ରାଧା ଲାଗି ମୁଇଁ ବଉରା ଚଖା, ହେ ମତେ ଆ ଦବୁ ଗୋ ବନି, ହେ ମତେ ଆ ଦବୁ ଗୋ ବନି। ଆଚ୍ଛା। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୁତି, ହେ ମତେ ଡକ୍ଟର ଦେଲା ନ ଲେଖି। ଆଚ୍ଛା, ଆଚ୍ଛା। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ରାନୀ, ମତେ ଯମ ବୁଢ଼ା ଆଏଲା ନ ଡାକି। ଆର୍ ନାଇଁ ବାଞ୍ଚେ ସଖା। ନାଇଁ, ନାଇଁ, ହେନ୍ତା ନାଇଁ ହୋ। କାର୍ ଲାଗି ଆର୍ ବାଞ୍ଚମି କହ? ଠିକ୍ କହୁଛ। ଏ ଶୁନ ଶୁନ ଗୋ, ଶୁନ ଦୁତିକା, ରାଧା ଲାଗି ମୁଇଁ ବଉରା ଚଖା। ଏ ଶୁନ ଶୁନ ଗୋ, ଶୁନ ଦୁତିକା ଗୋ, ରାଧା ଲାଗି ମୁଇଁ ବଉରା ଚଖା। ହେ ମତେ ଆ ଦବୁ ଗୋ ବନି, ମତେ ଆ ଦବୁ ଗୋ ବନି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୁତି, ମତେ ଡକ୍ଟର ଦେଲା ନ ଲେଖି। ଏ ଆର୍ ଦିନ କେତେ ଗଲେ ମରି ଯିମି ଗୋ ରାନୀ, ମତେ ଯମ ବୁଢ଼ା ଆଏଲା ନ ଡାକି। ଆର୍ କରି ରାଧାକେ ମୁଇଁ ପ୍ୟାର, ମୋର୍ ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସମସାନ ଯିବାଟା ମୋର୍ ସାର। ଆର୍ କରି ରାଧାକେ ମୁଇଁ ପ୍ୟାର, ମୋର୍ ଜିନ୍ଦଗି ହେବା ବେକାର। ଗୋପପୁର ମଥୁରା ବୁଲେ ଗଲେ ନରେ, ସମସାନ ଯିବାଟା ମୋର୍ ସାର। ତୁମେ ଡକ୍ଟର, ତୁମେ ମେଡିସିନ, ଏ ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ତୁମେ ଡକ୍ଟର, ତୁମେ ମେଡିସିନ, ଏ ତୁମେ ଚାହିଁଲେ ଗୋ କର୍ମି ଲାଷ୍ଟିଂ। ଏ ମତେ ଆ ଦବୁ ଗୋ ବନି, ମତେ ଆ ଦବୁ ଗୋ ବନି। ଦୁତି ଗୋ, ଦୁତି, ଜଲଦି କରି ଆସ ଧଲ ମୋର୍ ଗୁଲଗୁଲା ଦେଖି କରି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ଦୁତି, ମତେ ଡକ୍ଟର ଦେଲା ନ ଲେଖି। ହେ ଆର୍ ଦିନ କେତେ ଗଲେ ମରି ଯିମି ଗୋ ରାନୀ, ମତେ ଯମ ବୁଢ଼ା ଆଏଲା ନ ଡାକି। ଆର୍ ଆସ ରେ ଗୋପାଳ ଦୁତିକା ନାରୀ, ଆର୍ ସ୍ୱର୍ଗରେ ନାରଦ ଥିଲେ ଯେପରି। ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା, ଆଗ ସ୍ୱର୍ଗ ଭଲ ମନ୍ଦ ତାହାଙ୍କୁ ଜଣା। ଗୋପର ବାରତା ଜାଣିଛ ସିନାରେ, ଶତ୍ରୁ ହେଲା କାମବାଣୀ। ଆର୍ ବହନରେ ଆସ ଦୁତି ଚତୁରୀ, ଦୁତି ଚତୁରୀ, ଦୁତି ଚତୁରୀ। ମତେ ଅନଙ୍ଗ ହେଲା ଭଗାରୀ ଦୁତି ଚତୁରୀ। ଯଦି ସଖୀ ଘରେ ଆସବେ, ଦୂତୀ ଘରେ ଆସବେ, ଆଚ୍ଛା। କିଏ ଗୁଟେ ଡାକୁଥିଲା ବୋଲେ ତମେ କାଁ ବୋଲି କହେବ? ମୁଇଁ ଆର୍ କାଁ ବୋଲମି, ସେ ଯେନ୍ ବାବୁ ଆଇଥିଲେ ଡାକୁଥିଲେ ବୋଲମି। ଆରେ ବାବୁ ବୋଲେ କେନ୍ ବାବୁ ନିକେ ପଲେଇ ଯିବେ ବୋଲେ କାହିଁ ନି ହୋ, ଦେଖୁଛ କେନ୍ତା କେନ୍ତା ବାବୁ ମାନେ ବଇଛନ୍ ଯେ। ଏ ବା, ଇ ବାବୁ ନିକେ ପଲେଇ ଗଲେ ଭୁକେ ମରିଯିବୁ ରେ ବୁଆ। ବାବୁରେ, ତେଣୁ କରି ଦୂତୀ ଘରକେ ଆଇଲେ କହେବ, ତୁମର ରସିଆ, ତୁମର ମଜୁରୀ ଚୁଲିଆ, ତୁମର ସେ ନଟଖୁଟିଆ, ତୁମର ରସିଆ ଡାକୁଥିଲେ ବୋଲବ। ଆମର ଯଦି ଖଜୁର ରସିଆ ନିକେ ପଲେଇ ଗଲେ କେନ୍ତା କରବ? ମୁଇଁ ଖଜୁର ରସିଆ ନୁହେଁ ସେ। କେନ୍ତା ସେ? କେନ୍ତା ରସିଆ ଜାନଛ? ହଁ ତ। ଆର୍ ରସର କାଲି ରେ, ଏ ରସ।